ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟୁଇନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ଆଉ ଇଟା ହଉଛେ ସୋମବାର ଦିନର୍ ଭିଡିଓ। ଆଉ ସୋମବାର ଦିନ ସକାଲୁ ସକାଲୁ ଇଟା ଛୁଆମାନେ ନାସ୍ତା ନୁସ୍ତି ବନେଇ କରି ଇଟା ଖାନା ପିନା କରବାର୍ ଲାଗି, କାଲିର ରୁଟି ଥିଲା, ଆର୍ ରୁଟିକେ ରୁଟି ନୁଡଲ୍ସ ବନାସନ୍, ତ ରୁଟି ନୁଡଲ୍ସ ବନେଇ କରି ଇଟା ଖାଇ ଖୁଆ କରି ଆଉ ଟିକେ ରଖିଛନ୍। ତାର୍ ବାପା ଲାଗି ଚାହା ବନଉଛନ୍। ଆଉ ମୁଇଁ ଚାଉଲ୍ ପିସେଇଥିଲେ, ଗାଁ ଭିତରୁ ଚାଉଲ୍ ବିରି, ତ ହେଟା ପିସଉଥିଲି। ଆଉ ତାର୍ ପରେ ଇଟା ଗାଧି ପାଧି କରି ପଲେଇ ଆସ୍ଲି, ଚାଉଲ୍ ଲଗେଇ ନେଇଥିଲି ଆଉ ଇଆଡ଼େ ଦାଏଲ୍ ଲଗେଇ ନେଇଥିଲି। ଆଉ ମୁଇଁ ଗାଧି ଗଲି ସ୍ୱାତୀକେ ଦେଖବୁ ବୋଲିକରି, ଗାଧି କରି ପଲେଇ ଆଇଲି ନ। ଏଟା ରାମ୍ପି ରୁପି ହଉଛେ ଆଉ ଆମର୍ ନିନି ସ୍ୱାତୀ ଭିଡିଓ କରୁଛେ। ତ ଦେଖୁନ୍, ଭିଡିଓରେ ଜୁଡ଼ି ରହିଥାଉନ୍ ଆଉ ଦେଖବେ ଟିକେ ସରବାର୍ ତକ୍‌କେ ଭିଡିଓକେ ଦେଖବେ। ଆଉ ଏଇଟା ଶ୍ରୁତି ଟିକେ ଆଲୁ ଉଲା ଉଚଲଉଛେ, ଆଲୁ ପାତଲଘଣ୍ଟା କରମୁ, ପନିର୍ ଅଛେ। ତ ପନିର୍ ନେବା। ଆଉ ସକାଲୁ ପଡ଼ା ହଉଥିଲା ଯେ ସେଟା ନାସ୍ତା ଟିକେ କରିନେଲେ ଧରି କରି ଯାଉଥିଲା ସୋବିତ। ଆଉ ଇହାଦେ ତ 10 ବଜେ ପଢ଼ା ହେ, 4 ବଜେ ତକ୍ ଆଏବା ବେଲେ ହେଥିର୍ ଲାଗି ଭାତ୍ ହଉ କି ରୁଟି ହଉ କି ପରଟା ଯେନ୍ଟା ହଉ, ହେନ୍ତା ଟିଫିନ୍ ମାନେ ମୁଇଁ ଦେସି। ତ ହେଥିର୍ ଲାଗି ବୋଲିକରି ଇଟା ପନିର୍‌କେ ତରକାରୀ ବେଲେ ହେଟା ଯେଣା ଦେଇକରି ରାନ୍ଧସନ୍, ହେନ୍ତା କରି କରିନେମୁ। ଆଉ ପନିର୍ ରୋଲ୍ ବୋଲିକରି କହୁଥିଲା, ବାକି ହେନ୍ତା ଜିନିଷ୍ ମାନେ ଜଲ୍ଦି କରା ଖାଏଲେ ଭଲ୍ ଲାଗ୍ସି, ଆଉ ନୁହେଁ ତ ଭଲ୍ ନାଇଁ ଲାଗେ ରେ ବାବୁ ବୋଲିକରି ତାହାକେ ଫେର୍ କହେଲୁ ବେଲେ ହଁ ବଏଲା, ବୁଝଲା। ଆଉ ସେତେବେଲେ ତକ୍ ଟିଫିନ୍ ଥି ଧରିକରି ଯିବୁ ଆଉ ସେଟା ଖାଏବୁ ବେଲେ ଭଲ୍ ନାଇଁ ଲାଗେ, ହେତ୍କି ବେଲେ ତକ୍ ଅସ୍କର୍ ଲାଗ୍ବା ବୋଇଲି ବେଲେ ହଁ ବଏଲା। ବେଲେ ତାର୍ ଲାଗି ଇଟା ରନ୍ଧା ଯିବା ପନିର୍। ଆଉ ଏଥି କିଛି ନାଇଁ ଲୋ, ଖାଲି ପନିର୍‌କେ ମଗଜ ପୁସ୍ତକ ଦେଇକରି ହେନ୍ତା କରିକରି କର୍ମୁ। ତ ରୁଟି ଥି ହେନ୍ତା ମଗଜ ପୁସ୍ତକ ଟିକେ ଦେଇକରି ନାଇଁ ପେଷ୍ଟ କରିକରି ଦେବ ବେଲେ କିନି ଟିକେ ଭଲ୍ ନାଇଁ ହେ। ତାର୍ ଝୋଲ୍‌ଟା ଟିକେ, ଝୋଲ୍‌ଟା ବେଲେ ସେ ପନିର୍‌ଟା ଟିକେ ଛଡ଼େଇ ଛଡ଼େଇ ଯେନ୍ ହେସି କିନି, ବିଲକୁଲ୍ ବି ଭଲ୍ ନାଇଁ ଲାଗେ, ଜାନିଥିବେ ବି ଆପଣମାନେ। ଆଉ ଇଆଡ଼େ ଭାତ୍ ହଉଛେ। ଆଉ ଛୁଆମାନେ, ସ୍ୱାତୀ ଶ୍ରୁତି ପରୀକ୍ଷା ସରିଗଲା ତାକର୍ କାଲିର୍‌କା, ତ ହେଥିର୍ ଲାଗି ବୋଲିକରି ସବୁ ଟିକେ ହେଲ୍ପ କରି ଲାଗୁଛନ୍ ମୋର୍ ସାଙ୍ଗେ। ଆଉ ଭାତ୍‌ଟା ଫୁଟିଗଲାନ। ଆଉ ସକାଲ୍ ବେଲି କେତେ ହର୍ବର୍ ତର୍ବର୍ ହେସି। ଆଉ ଇମାନେ ବି ଯେତେବେଲେ ପଢୁଥିଲେ ହେନ୍କେ ଲାଦେରପାଲିକେ ଯାଉଥିଲେ, ତ ହେତେବେଲେ ବି ମୁଇଁ ଏନ୍ତା ହର୍ବର୍ ତର୍ବର୍ ଏକ୍ଲା ହେତେବେଲେ କରୁଥିଲି। ଆଉ ଇହାଦେ ତ ଟିକେ କେନ୍ଟା କାଣା କରି କୁରା ଲାଗୁଛନ୍ ଯେ ଟିକେ ଯାହା ହଉ କିଛି ନାଇଁ ଲାଗ୍ବା। ତ ଦେଖୁନ୍, ଇଟା ପନିର୍ ଲାଗି ରେଡି କରୁଛନ୍, ହାଡ଼େ ମସଲା ମିଶେଇ ନେଲି, ଜଲ୍ଦି କଲା। ଆଉ ଦୁହି ଆଡ଼େ ରାନ୍ଧି ନେମୁ ଯାଉଛୁଁ। ଆଉ ଭାତ୍ ବି ହେଇଗଲାନ। ତ ଇଟା ବଜିଗଲାନ 8, ଆଉ 9 ବଜେ ତକ୍ ରେଡି କରବାର୍ ଅଛେ ସବୁ। ଆଉ 9 ବଜେକେ ରେଡି କଲେ ଯାକି ସେ ଧରିକରି ଯିବା। ଆଉ ତାକର୍ କ୍ଲାସ୍ ଅଛି 10 ବଜେ, 10ନୁ 4 ବଜେ ତକ୍। ବେଲେ ଆଗରୁ 10:30କେ କରିଥିଲେ, ବାକି ସୁସ୍ତା ଯିବା ଗଲେ ବି ହଉଥିଲା। ତ ଇହାଦେ 10 ବଜେ ବେଲେ 9 ବଜେନୁ ଘରୁ ଯିବାର୍‌କେ ପଡ଼୍ସି। ଆଉ ଆମର୍ ଇନୁ ତ 13-14 କିଲୋମିଟର ହେଇଯାସି, ବେଲେ ହେଥିର୍ ଲାଗି ଆଗରୁ ଟିକେ ବାହାରି କରି ଯିବାର୍‌କେ ପଡ଼୍ସି। ଆଉ ଏଇଟା ମୁଇଁ ଲେସୁନ୍ ବାହାର କରୁଛେ, ଗ୍ରାଇଣ୍ଡିଙ୍ଗ କରି ନେଇଥିମି ଆଉ ଥୁଇ ନେଇଥିମି ବୋଲିକରି। ଆଉ ଏଇଟା ସୋବିତ୍ ଲାଗି ଭାତ୍ ସବୁ ଶୀତଲା ହେଇଛେ, ଆଉ ତତୁଥିଲେ ଖାଇ ନାଇଁ ପାରେ ବୋଲି। ତ ପନିର୍ ଏତ୍କି ଅଛେ, ଆଉ ନା ରାନ୍ଧୁନ କିଛି, ଆଲୁ ପାତଲଘଣ୍ଟା ଆଉ ପନିର୍ କରା ହେଇଛେ। ଆଉ ଇହାଦେ ଭାତ୍ ଗୁଡ଼ା ତ ଖାଏବା, ଆଉ ପରଟା ଧରିକରି, ପରଟା ନାଇଁ କରି ରୁଟି କହିଛେ, ରୁଟି ତେଲ୍ ଦେଇକରି ହେନ୍ତା କରି କରିନେଇଛେ। ତ ସେଟାକେ ଧରିକରି ଯିବା। ଆଉ ଏଇଟା ଫେର୍ ଦେଖୁନ୍, ସିମେଇ ଟିକେ ଫେର୍ ବନା ହଉଛେ। ଆମର୍ ଘରେ ଏନ୍ତା ହଉଛେ, ଯୁଡ଼େ ତିନିଟା ଲେଖା ନାସ୍ତା ଟିଫିନ୍ ସବୁଦିନେ ସବୁବେଲେ ବନା ହଉଛେ, ଦେଖୁଥିବେ ବି ଆପଣମାନେ। ଆଉ ସମସ୍ତେ ସବୁ ଜିନିଷ୍ ଖାଏଲେ କିନି କିଛି ନାଇଁ, ବାକି ଜଣେ ଜଣେ ଗୁଟେ ଗୁଟେ ଯେନ୍ ଖାଉଛନ୍, ହେଥିର୍ ଲାଗି ବୋଲିକରି ହଇରାଣ ହେବାର୍‌କେ ପଡୁଛେ। ତ ସମକିରର୍ ଘରେ ଏନ୍ତା ହଉଥିବା, ଯେନ୍ ମାନେ ଭି ଅଛନ୍। ତ ଦେଖୁନ୍, ଆଉ ଏଇଟା ଗଧ ଶାଗ୍ କାଏଲ୍ ଯେନ୍ ଘିନିଥିଲୁ 10 ଟଙ୍କାର, ଆଉ ଏଇଟା ତାର୍ ବାପା କାଏଲ୍ ବରଗଡ଼ ଯେନ୍ ଯାଇଥିଲେ, ଶ୍ରୁତିକେ ଯେନ୍ ପରୀକ୍ଷା ଦେଇ ଯାଇଥିଲା, ବିକାଶକେ ନେଇଥିଲେ, ହେନର୍ କଥା କହୁଛନ୍। ହେନୁ ବଜାର ବସ୍‌ସି କିନି ପାଏନ୍ ଛତର୍, ତ ସେନ ଗଧ ଶାଗ୍ ଏତେ ଦେଇଥିଲେ, କିଏ ଗୁଟେ କାଣା କାଣା ହେଟା କହୁଥିଲେ। ଆଉ ଏଟା ସୋବିତ୍ ବାହାରି ଗଲାନ ଦେଖୁନ୍, ଆର୍ ମୋବାଇଲ୍ ଟିକେ ଦେଖୁଛେ, ମୋବାଇଲ୍ ଟିକେ ତ ନାଇଁ ଦେଖଲେ ନାଇଁ ହୁଏ। ଆଉ ଫେର୍ ଇହାଦେ ଯେନ୍ ପରଟା କଲୁ ଆଉ ସିମେଇଟା ତାର୍ ବାପାକେ ଦେଇଛେ, ନାସ୍ତାରେ ଖାଉଛନ୍। ଆଉ ସୋବିତ୍ ହେଟା ପଢ଼ିଗଲା, ତ ଆଉ କିଛି ଭିଡିଓ ନାଇଁ କରିନ। ତାର୍ ପରେ ଫେର୍ ଦେଖୁଥାଉନ୍, ଯୁଡ଼ି ରହିଥାଉନ୍, ଆଉ କାଣା କାଣା ହଉଛେ ଯେ। ପଢ଼ିଗଲା ବୋଲୁଛେ, ଦେଖୁନ୍, ନୁହେଁ ପଢ଼ି ଯେ ଆର୍ କହି ନଉଛେ ମୁଇଁ। ତ ଏଇଟା ଭାତ୍ ଖାଉଛେ, ଆଉ କହେଲା ସୁରେ କହିନେଲି, ହେଥିର୍ ଲାଗି ସରି କହୁଛେ। ତ ଦେଖୁନ୍, ଆଉ ପିଠଉ ଟିକେ ଥିଲା, ତ ଏ ପିଠଉକେ ମୁଇଁ ଇଟା ମୋର୍ ଲାଗି ପିଠା ଗୁଟେ କରିନଉଛେ। ଆଉ ସେ ଯେନ୍ ରୁଟି 9ଟା 10ଟା ହେଇଯାଇଥିଲା, ତ ସ୍ୱାତୀ ଶ୍ରୁତି ରୁଟି ନୁଡଲ୍ସ ଥରେ ସକାଲୁ କରି କରି ଖାଇଥିଲେ। ତାର୍ ପରେ ସେ ରୁଟି ଆଉ ଆଲୁ ପାତଲଘଣ୍ଟା ନେଲେ ବାଢ଼ି କରି ଆର୍ ଫେର୍ ଖାଏଲେ। ଆଉ ଇଟା ଶ୍ରୁତି ଗୁଟେ ବନଉଛେ, କାଣା ଗୁଟେ କାଟୁଛେ ଦେଖୁନ୍। ଆଉ ଏନ୍ତା ଡିଜାଇନ୍ ମାନେ ପେଣ୍ଟିଂ ବଢ଼ିଆ କରି କରସି। ତ ଏଇଟା କରୁଛେ, ଏଥି ଫେର୍ କଲର୍ ଦେବା। ଆଉ ଯେତେବେଲେ ପଢ଼ାପୁଢ଼ି ଲାଗି କିଛି ନାଇଁ କରିପାରୁଥି, ଇହାଦେ ଘରେ ରହେବା, ଅଛନ୍, ଟିକେ ଫ୍ରି ଅଛନ୍। ତାପରେ ରେଜଲ୍ଟ ମାନେ ନୁହେଁ ବାହାରେ, ରେଜଲ୍ଟ ମାନେ ବାହାରଲେ ଫେର୍ କେନୁ କାଣା କରବେ ଯେ, ତାପରେ ଫେର୍ ଆଉ ଟାଇମ୍ ନାଇଁ ମିଲେନ। ଆଉ ଇଟା ଫେର୍ ଗୁଟେ ପେଣ୍ଟିଂ ରଥ, ଇଟା କାଣା ମାନେ ସବୁ କାଟିଛେ। ଆଉ ଇନୁ ମୁଇଁ ଭିଡିଓଟାକେ ସ୍ପିଡ୍ ବଢ଼େଇ ନେଇଛେଁ, କାଣା କି ଭିଡିଓ ବେଶୀ ଲମ୍ବା ହେଇଯାଇଥିଲା। ତ ଭିଡିଓ ବେଶୀ ଲମ୍ବା ହେଇଗଲେ ବି ଆପଣମାନେ ନାଇଁ ଦେଖନ୍। ଆଉ ଇନୁ ଯେନ୍ ଗଧ ଶାଗ୍ ଦେଖୁନ୍, ମୁଇଁ ରାନ୍ଧିଛେଁ। ତାରପରେ ଇଟା ଭେଣ୍ଡି, କଡି ଆଉ ମାଖନ୍ ଟିକେ ବି ଦେଇ ନେଇଛେଁ, ଭଲ୍ ଲାଗ୍ସି। ମୋର୍ ମା ହେନ୍ତା କରି ରାନ୍ଧସି ବେଲେ କିନି ଭଲ୍ ଲାଗ୍ସି ବଲସନ୍ ସ୍ୱାଦି ସୁଦି। ତ ହେତି ଭେଣ୍ଡି କଡି ଦେଇକରି କରିନେଇଛେଁ। ଆରୁ ତାରପରେ ଗୁରସ୍ ବି ମୋର୍ ଫୁଟି ସାରିଲାନ ଆଜିରଟା। ଆଉ କାଣା କାଣା କରିଛେଁ ଯେ ସବୁ ଜୁଡ଼ି ରହିଥନ୍ ଭିଡିଓରେ, ଦେଖୁଥାଉନ୍। ଆଉ ଆମର୍ ଫ୍ରିଜ୍ ତ ଛୋଟେ ଫ୍ରିଜ୍, ଜହ ଜିନିଷ୍ ଧରେନି। ଚଲୁଛେ ଯେ ବଡ଼୍ କଥା, ବାକି 18 ବରଷ୍, 19 ବରଷ୍ ହେଇଗଲାନ, ହେନ୍ତି କରି କେନ୍ତେ ଚଲୁଛେ ଯେ ବହୁତ୍ ବଡ଼୍ କଥା। ଆରୁ ଦେଖୁନ୍ ସର୍, ଗୁରସ୍ର ସର୍ ମୁଇଁ ରଖିଛେଁ ଏତ୍କି ଯେ ଆଉ କେତେ ଦିନ୍ ହେଲାନ। ତ ଏଇଟା ବାଥରୁମ୍ ନୁ ପାଏନ୍ ଉଛଲୁଥିଲା ବେଲେ ସୁତି ବନ୍ଦ କରି ଯାଇଥିଲା। ଆଉ ଦେଖୁନ୍, ଇଆଡ଼େ ସୁତି ତାର୍ ପେଣ୍ଟିଂ ଚଲେଇଛେ, ରଥ ରୁଥା ସବୁ ଯେତେବେଲେ କଲର୍ ଫଲର୍ ଦିଆ ହେବା ସବୁ ଦେଖବେ ଆପଣମାନେ। ଆଉ ହେଟା କିନି ସର୍‌କେ ମୁଇଁ ଆଜକା, କାଏଲ୍ଠାନୁ ମୁଇଁ ବାଟ୍ମି ବୋଲିକରି ଭାବୁଥିଲି, ବାକି ନା ବାଟି ପାରଲି, ତ ଗ୍ରାଇଣ୍ଡର୍ ଥି କର୍ମି। ଆଉ ଶିଲେ ନା ପାରେନ କିଛି ବାଟି ବୁଟା, ଶିଲ୍‌ଟା ମୋର୍ ବହୁତ୍ ଓଜନ୍ କର୍ସି। ଆଉ ଶିଲ୍ ଏନ୍ତା ଡେରା ହେଇକରି ଥୁଆ ହେଇଛେ ବେଲେ ଟିକେ ସେଟାକେ ଫେର୍ ପାର୍ବ ଆଉ କର୍ବ ବେଲେ କିନି ନାଇଁ ଭଲ୍ ଲାଗେ, ଆଉ ଝୁଣ୍ଟେଇ ହେଇଯାଏସି। ମତେ ଶିଲ୍‌କେ ବହୁତ୍ ଡର୍ ଲାଗ୍ସି। ତ ଦେଖୁନ୍, ତାର୍ ପେଣ୍ଟିଂ କେନ୍ତା କରିଛେ ଯେ କହେବେ କମେଣ୍ଟରେ ଆପଣମାନେ। ଆଉ ଏନ୍ତା ଡିଜାଇନ୍ ମାନେ ବହୁତ୍ ଭଲ୍ କରି କରି ଜାନ୍ସି, ମେହେନ୍ଦି ବି ଭଲ୍ କରି କରି ଜାନ୍ସି। ତ ମାଖି ମୁଖା ବି ଯେ ଯେନ୍ତା ଆଏସନ୍। ଆଉ ଦେଖୁନ୍, ସେ ସର୍‌କେ ମୁଇଁ ଏଟା ଗ୍ରାଇଣ୍ଡିଙ୍ଗ କରି କରି ତାର୍ପରେ ଏଟା ପାନି ଦେଇକରି ଘି ମାନକୁ ସବୁ ଓପଲାମି ଇହାଦେ। ଏଟା ଟିକେ ଟାଇମ୍ ଲାଗ୍ସି, ଜାନିଥିବେ ବି ଆପଣମାନେ। ଆଉ ଏନ୍ତା କରି ଯଦି କରବ ବେଲେ ଜଲ୍ଦି ଘିଟା ବାହାରି ପଡ଼୍ସି। ଆଉ ଯଦି ସବୁ ଦେଇନେବ ବେଲେ ଭଲ୍ ନାଇଁ ହୁଏ। ଆଉ ଶୀତ୍ ମାସେ ବହୁତ୍ ବଢ଼ିଆ ଆଏସି, ବାକି ଖରା ମାସେ ଟିକେ ଗୁଲି ହେଇଯାଏସି। ତ ଯାହା ବି ହଉ କର୍ମି, ଆଉ ଘି ଟିକେ କରି କରି ଘରେ ରଖିଥିବାର୍ କଥା। ଆଉ ଘି ଟିକେ ରଖ୍ଲେ କେତେ କାମ୍ ଦେସି ଯେ ନାଇଁ କହନ। ଆର୍ ପିଓର୍ ଦେଶୀ ଗାଏ ଘି ଯେତେ ପଏସା ପଛେ ପାଏବ, ପଏସା ଦେଲେ ବି ନାଇଁ ମିଲେ। ତ ଇଟା କହୁଥିଲେ ସ୍ୱାତି, ସ୍ୱାତି ଗନ୍ଧୁଛେ, ଗନ୍ଧୁଛେ ବେଲେ, ବାକି ମୁଇଁ ତାହାକୁ ଫେର୍ ବୁଝାଲି। ଆଉ ଗନ୍ଧଲେ ଗଲେ ନି, ଇଟା ବହୁତ୍ ଭଲ୍ ଜିନିଷ୍ ଏ, ଆଉ ଏଥିରୁ ଭଲ୍ ଜିନିଷ୍ ଦୁନିଆନୁ କିଛି ନାଇନ ବୋଲିକରି ତାର୍ ବାପା କହୁଥିଲେ। ତ ଆଏଜକାଲି ଛୁଆମାନେ ଆଉ ଯେନ୍ ମାନେ ନାଇଁ ଖାନ୍, ମୁଇଁ ତ ନାଇଁ ଖାଏଁ ନିଜେ, ବାକି ମୁଇଁ ବନାସି। ଆଉ ନାଇଁ ବନାଲେ ଭି ନାଇଁ ହୁଏ। ତ ମୁଇଁ ଇଟା ଯେନ୍ ସବୁଦିନ୍ ନାଇଁ ବନାବାର୍, ମାସ୍କେ 15 ଦିନେ ଘାଏ। ତ ଏଇଟାକେ ତାର୍ ବାପା ବୋଇଲେ, ମୁଇଁ ମହି ଖାଏମି, ବହୁତ୍ ଦିନୁ ନାଇଁ ଖାଉଥାଇ, ଆଉ ରଖିନେଇଥିବ ମୋର୍ ଲାଗି ବୋଇଲେ। ଇ ଦୁଇ ଜଣ ଅସ୍କଟଉଛନ୍, ଏଟା ଗନ୍ଧୁଛେ, ଗନ୍ଧୁଛେ ବୋଲି। ବାକି ଏଟା ନାଇଁ ମାଜେ, ବେସିନ୍ ନିକେ ନାଇଁ ନିଏ, ଭଟାନୁ ଦେମି ଯାଉଛେ, ମାଜି ମୁଜା ନେମି। ଆଉ ଏଟା ବହୁତ୍ ଟିକେ କାମ୍ ଲାଗ୍ସି ବେଲେ କିନି ଏଟା ହେଇଯାଇଥିଲା ନ 12। ଆଉ ଏଟା ମୁଇଁ କରୁଛେଁ ଦେଖୁନ୍। ଆଉ ଏଥିର୍ ଲାଗି ଭିଡିଓ ବି ଡେଲି ଦେଇ ନାଇଁ ହେବାର୍, ଇହାଦେ ପରୀକ୍ଷା ସଲାନ ନିନି ମାନଙ୍କର୍, ତ ଦେମୁ ଏଥରକ ଭଲ୍ କରି। ଆଉ ଦେଖୁଥିବେ ଆପଣମାନେ, ଆଉ ହେଇଗଲାନ ଦେଖୁନ୍ ଘି ଆଉ ତାର୍ପରେ ଇଟା ମହି। ତ କେ କେ ମହି ଖାଏସନ୍, କାହା କାହାକୁ ଘି ଭଲ୍ ଲାଗ୍ସି ଯେ କହେବ, ବତାବ ଟିକେ। ଆଉ ମୁଇଁ ଏନ୍ତା କରି କରସି ଘି, ଆପଣମାନେ ବି ଏନ୍ତା କରି କରୁଥିବେ, ସମସ୍ତେ ଏନ୍ତା କରି କରୁଥିବେ। ଏଇଟା କିଛି ଯେନ୍ ମାନେ କରୁଛନ୍, ଜାନୁଛନ୍, ବତାବାର୍ କଥା ନୁହେଁ। ଆଉ ତାର୍ପରେ ଖାଇବାର୍ ଟାଇମ୍ ହେଇଯାଇଥିଲାନ, ତ ଏଇଟା ଦେଖୁନ୍ ଆମର୍ ଲଞ୍ଚ ରେଡି ହେଇଗଲାନ। ତ ଛୁଆମାନେ ପଢ଼ାପୁଢ଼ି କଲେନ, ଆଉ କାଣା କାଣା ହେଇଛେ ଯେ ଦେଖିନେମା ଆଉ ଫେର୍ ଥରେ। ତ ସକାଲର୍ ଯେନ୍ ସୋବିତ୍ ଖାଇକରି ଗଲା ବେଲେ ଥରେ ଥି ରାନ୍ଧିଥିଲୁ ଭାତ୍, ଆଲୁ ପାତଲ୍ ଘଣ୍ଟା ଆଉ ପନିର୍। ଇ ପନିର୍ଟା କିନି ମୋର୍ ମା ଦେଇଥିଲା, ଇମାନେ ଯେନ୍ ପରୀକ୍ଷା ଦେଇଗଲେ କାଲିକା, ତ ପନିର୍ ବନେଇ ନେଇଥିଲା ସ୍ୱାତି ସୁନ୍ତି ଖାଏବେ ବୋଲି, ଆଉ ଦେଇଥିଲା ବେଲେ ମୁଇଁ ରାନ୍ଧିଥିଲି ଆଜିକା। ଆଉ ଭେଣ୍ଡି ପାତଲ୍ ଘଣ୍ଟା, ଭେଣ୍ଡି ପାତଲ୍ ଘଣ୍ଟା ବେଲେ ଭେଣ୍ଡି କଡି, ଦେଲ୍ ନାଇଁ ରାନ୍ଧି ଆଜକା, ଆଲୁ ପାତଲ୍ ଘଣ୍ଟା। ଆଜ୍ ମୁଇଁ କାଣା କାଣା କହି ନଉଛେଁ ଯେ ବି କିଛି ଜାନି ନାଇଁ ପାରବାର୍। ତ ହେନ୍ତା ହେସି ଦିନେ ଦିନେ ଅନ୍ୟମନସ୍କ ବାଗିର୍। ଆଉ ପନିର୍ ଆଉ ଏଇଟା ଗଧ ଶାଗ୍ ଯେନ୍, ଗଧ ଶାଗ୍ଟା ବନେଇ ଖାଏଲୁନ ଆମେ ଇ ବର୍ଷ। ଆନି ନଉଛନ୍, 10 ଟଙ୍କା ଲେଖା ଦେଲେ ମିଲୁଛେ ବେଲେ ହେଥିର୍ ଲାଗି ଘିନିଥିସୁଁ, ଖାଇଥିସୁଁ ନ ବଲସୁଁ। ଆଉ ଏଇଟା ଦେଖୁନ୍ ଛୁଆମାନେ ଖାଉଛନ୍, ଆଉ ଭେଣ୍ଡି ମାଖନ୍ କଡିଟା ବଢ଼ିଆ ଲାଗୁଥିଲା। ଆଉ ଏଇଟା ବାଢ଼ିଛେ ପନିର୍ ଆଉ ତାର୍ ବାପା ଲାଗି ଟିକେ ରଖିନେଇଛନ୍। ମୁଇଁ ତ ନାଇଁ ଖାଏଁ, ଏଇଟା ତାର୍ ବାପା ଲାଗି ରଖା ହେଇଛେ। ତ ସବୁ ଯାଉଛେ ମେଲାମୁଲି କରି କରି ଥୁଇନେମି। ଆଉ ଏଇଟା ବାଢ଼ବା ସ୍ୱାତି ଭାତ୍, ଆଉ ତାର୍ପରେ ଖାନା ଖୁନି ପିନା କରୁଛନ୍, ଆଉ କାଣା କାଣା କରୁଛେଁ ଯେ ଦେଖୁଥାଉନ୍, ଜୁଡ଼ି ରହିଥାଉନ୍ ଭିଡିଓରେ କଣ୍ଟିନ୍ୟୁ। ଆଉ ସର୍ବାର ତକ୍ ଟିକେ ଭିଡିଓକେ ଦେଖବେ ଆଉ ସ୍କିପ୍ କରିକି ଟିକେ ନାଇଁ ଦେଖବ। ସ୍କିପ୍ କରିକି ଦେଖଲେ କିନି, ଟିକେ ୱାଚ୍ ଟାଇମ୍ଟା ନାଇଁ ବଢ଼େ। ଆଉ ଦେଖୁନ୍, ଇଟା ମୁଇଁ ଭିଡିଓ ଟିକେ କରୁଥିଲି, ନିନି ମାନେ ଖାଉଛନ୍ ଆଉ କାଣା ଗୁଟେ କହେଲି ଯେ ଇଟା ହସୁଛନ୍। ତ ଇଟା କେନ୍ତା ପଡ଼ିଛେ ଦେଖ ବୋଲିକିରି ଦେଖେଇଦେଲି ଯେ ଇଟାକେ କାହିଁ ଦେଖଉଛ ବୋଲିକିରି ବୋଲଛନ୍। ତ ମାନେ ଭୋକ୍ କଲାନ ବୋଲିକିରି ଖାଇ ବସଲେ ବେଲେ ଆଉ ନାଇଁ କରିନ ଇଆଡ଼େ ସଫାସୁଫି। ଆଉ ଦେଖୁନ୍, ତାରପରେ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ଟିକେ ଟିକେ ସବସ୍କ୍ରାଇବ୍ କରିନେବ। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ଆପଣମାନଙ୍କୁ, ତ ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର କରବ। ଆଉ ଏଇଟା ସେ ଘି କେତେ ସାରା ବାହାରିଛେ ଦେଖୁନ୍। ଆଉ ତାରପରେ ପୁରା ହଳଦିଆ ଜର୍ ଜର୍ ହେଇକରି, ଆଉ ଏଇଟା ଲାଲି ବେଲେ ବହୁତ ଟାଇମ୍ ଲାଗଲା। ଆଉ ଏଇଟା ଦହି, ମହି ବେଙ୍ଗନ୍ ଖାଏମି ବେଲେ ତାର୍ ବାପା, ତ ମୋର୍ ଲାଗି ଗୁଟେ ବେଙ୍ଗନ୍କେ ଖାଲି କାଟିକରି କରିନେବ ବେଲେ ବେଙ୍ଗନ୍କେ ଏଇଟା କରିକି ଦେଇନଉଛେ, ନୁନ୍ ହଲ୍ଦି ଦେଇନେମି। ଆଉ ଏଥି ମହି ଏନ୍ତା ଗିନେ ମିତାଲ୍ ଦେଇନେବ ବେଲେ, ହଁ, ବେଲେ ଏଇଟା ଫୁଟେଇକରି ତାକର୍ ଲାଗି ସାଙ୍ଗେ ସାଙ୍ଗେ ଗରମ୍ କରିକରି କରିନେମି, ତ ସେ ଖାଏବେ ଆଉ ତାହାକୁ ଭଲ୍ ଲାଗ୍ସି। ଆଉ ବହୁତ ଦିନୁ ମୁଇଁ ନାଇଁ ଖାଉଥାଇ ବୋଲିକରି କେତେ ଔଷଧ ହେଲେ ଆର୍ ଖାଏଲେ। ତ ଏନ୍ତା କରିକରି କେ କେ ଖାଏସନ୍ ଆପଣମାନଙ୍କର୍ ଭିତରୁ କହେବ। ତ ଯାହା ଯାହାକୁ ଭଲ୍ ଲାଗ୍ସି କହେବ, ଆଉ ଯାହା ଯାହାକୁ ଭଲ୍ ନାଇଁ ଲାଗେ, ତ ମତେ ତ ଭଲ୍ ନାଇଁ ଲାଗେ, ମୁଇଁ ନିଜେ କହୁଛେଁ। ତ ଖାଏମି ବେଲେ ଆଉ ନାଇଁ କରିନେବ କେଁ, ହେଥିର୍ ଲାଗି ବୋଲିକରି ଇଟା କରିନେଲି। ଆଉ ଅଧା ଲୋକ୍ ତ ଲେଥା ବି ରାନ୍ଧସନ୍। ଆଉ ଦେଖମା ଆମର୍ ଘି କେନ୍ତା ହେଲା ଯେ। ତ ଦେଖୁନ୍, କେତେ ବଢ଼ିଆ ଘି ଟିକେ ବାହାରିଛେ। ଆଉ ବଢ଼ିଆ ଲାଗଲା, ଔଷଧ ଲାଗଲା ମତେ ଆଜକା ବହୁତେ। କେତେ ଦିନୁ ନା ବନଉଥାଇ ଘି ଗୁଆ, ଆଉ ଭଲ୍ କରି ବାହାରିଛେ ଘି ବନେଇ ଟିକେ ବେଲେ, ଭଲ୍ ଲାଗଲା। ଆଉ ଚୁଇଲ୍ ଥି ଯେନ୍ ଆଗର୍ ଲୁକେ କରୁଥିଲେ ସର୍ କିନି, ସେଟା ଜହ ଭଲ୍ ହଉଥିଲା। ବାକି ଇହାଦେ ଗ୍ୟାସ୍ ତ କି ଇଥି କରବ ବେଲେ ନା ହୁଏ। ତାରପରେ ଏଇଟା ଥିଲା ବେରାଟା ଆଉ ଆମର୍ ଖାନା ପିନାଟା। ମୁଇଁ ଭିଡିଓ ବେଶୀ ନା କରିନ। ଆଉ ଖାନା ପିନାର ଭିଡିଓ ଡେଲି କେତେ ଦଉଥିବ ହେଲେ ବୋଲିକରି ନା କରି, ଛୁଆମାନଙ୍କରଟା ତ ଦଉଛେ ଯେ କେତେ ନ। ତ ଏଇଟା କିନି ସପୁରୀ କିନି କାଲ୍ ବରଗଡ଼ରୁ ଘିନି ଆନିଥିଲେ ଯୁଡ଼େ ସପୁରୀକେ 30 30, 60 ଟଙ୍କାକେ। ତ ଇଟା ଆଜିକା କିନି ଯଦି ନା ଖାଏବ ବୋଇଲେ ଦିନକରଟା ଦିନକେ ସେଟା କିନି ପୁରା ଗୁଟେ ଗୁଟେ ଜାଗା ଏନ୍ତା କୁହିଲା ମିତାଲ୍ ହେଇଯାଇଥିଲାନ। ତ ମୁଇଁ ଏଇଟାକେ ଦେଖୁଥିଲି ଆଉ ଛାଞ୍ଚି ନେସି ବେଲେ ଛୁଆମାନେ ଜୁସ୍ କରିକରି ପିଇନେବେ ହେଲେ ବୋଲି। ତ ଇହାଦେ ବଜିଗଲାନ, ଇଟା 4 ବଜି ଯାଇଥିଲାନ। ଆଉ ଏଇଟା ଶୁଇ ଟିକେ ମିତାଲ୍ ନାଜୁକ୍ ଲାଗେ, ହେନ୍ତି କରି ସୋଚ୍ ଟିକେ ଶୁଇବାର୍କେ ପଡ଼୍ସି। ଆଉ ଏଇଟା ଗ୍ରାଇଣ୍ଡିଙ୍ଗ କରିଛନ୍, ଜୁସର୍ ତ ନାଇନ ଆମର୍ନୁ, ବାକି ଗ୍ରାଇଣ୍ଡର୍ ଥି କରିଛନ୍। ଛାନି କରି ଫେରି ଚିନି ଟିକେ ଦେଇକରି, ବିଟ୍ ନୁନ୍ ହେନ୍ତା ଦେଇକରି ସମକିରର୍ ଲାଗି, ଆମର୍ ପାଞ୍ଚ ଲୋକର୍ ଲାଗି ଏଇଟା ବନଉଛନ୍ ଜୁସ୍। ତ ଏଇଟା କୁହଁରି ଯାଉଥିଲା ଆଜି, ଘରେ ପୁରା ମଗମଗେଇ ଯାଉଥିଲା। ଆଉ ସପୁରୀ ପଣସ ଏନ୍ତି ବି ବହୁତ କୁହଁରିସି, ଜାଣିଥିବେ ଆପଣମାନେ। ଆଉ ଦେଖୁନ୍, ଆଉ ମାନେ ଅଛନ୍ ଯେ କେତେ କାଣା କରି କରି କରିପାରୁଛନ୍ ଆଉ ଦଉଛନ୍, ଆଉ ଭିଡିଓରେ ଦେଖୁଥିବେ ବି ଆପଣମାନେ। ବାକି ମୁଇଁ ତ ଏତ୍କି ସାରା କରି ନାଇଁ ପାରେ। ଆଉ ଜୁସ୍ଟା ବହୁତ ବଢ଼ିଆ ଲାଗୁଥିଲା, ଆଉ ଆନବେ ଆପଣମାନେ ବି, ଘରେ ବନେଇକରି ପିଇବେ। ଆଉ ଏଇଟା ତ ବହୁତ ଭିଟାମିନ୍ ଜିନିଷ୍ ଏ। ଆଉ ଇ ଘରେ ବୋଲିକରି ନାଇଁ, ମୁଇଁ ଯାହିଁ ଗଲେ ବି କିନି ଏନ୍ତା ବୁର୍ଲା ଯେନ୍ ଯାଏସୁଁ, ମୁଇଁ ସବୁଦିନ ଆଗରୁ ବି, ଯେଭେ ବି ଗଲେ ସବୁଦିନ ଜୁସ୍ ପିଇସି। ଆଉ ଏଇଟା ଦୁଇ ଜଣ ପିଉଛନ୍ ଜୁସ୍, ଆଉ ତାରପରେ ତାର୍ ବାପାକେ ଦେଲେ, ମତେ ଦେଲେ। ତ ଛୁଆ କଲେ ବୋଲିକରି ଖାନା ପିନା ଏନ୍ତା ଜିନିଷ୍ ଟିକେ ଟିକେ ମିଲୁଛେ। କଷ୍ଟାର୍ଡ଼ ପାଉଡ଼ର ଆନି ବୋଲିଥିଲେ, କଷ୍ଟାର୍ଡ଼ ବନାମୁ ବୋଲିକରି ବେଲେ କିନି ମୁଇଁ ସପୁରୀକେ ଫେର୍ ଦେଖଲି, ସୁଟ୍ କଲି ବେଲେ କଷ୍ଟାର୍ଡ଼ ପାଉଡ଼ର ନା, କଷ୍ଟାର୍ଡ଼ ନା ବନାଅ, ଆଉ ଇ ସପୁରୀ ଖରାପ୍ ହେଇଯିବା, ଏଇଟାକେ ଜୁସ୍ ବନେଇ ନିଅ ଆଉ ପିଇ ନିଅ ବୋଇଲେ ବେଲେ ହଁ ବୋଇଲେ। ଏଇଟା ସ୍ୱାତି ପିଇତେ ଯାଉଛେ। ଆଉ ମୁଇଁ ରାମ୍ପି ଟିକେ ହଉଥିଲି, ଇହାଦେ 4 ଉପରେ ହେଇଗଲାନ। ତ ଏଇଟାକେ ଛାନି ଥିଲେ ଟିକେ ଠିକ୍ ହେଇଥିତା, ବାକି ନାଇଁ ଛାନିନ ଭଲସେ ବେଲେ ଟିକେ ଘୁଟି ଘୁଟି ବାଗିର୍ ଲାଗୁଛେ। ବାକି ନୁନ୍ ନାଇଁ ଦେତୁ କେଁ ବେଲି, ନୁନ୍ ଟିକେ କମ୍ ଦେଇଛେ ବେଲା ଆଉ କହେଲା, ଆଉ ଟିକେ ମୁଇଁ ଦେଇକରି ଫେର୍ ପିଇଲି, ଆଉ ଭଲ୍ ଲାଗୁଥିଲା। ତ ଘରେ ଏନ୍ତା ଜିନିଷ୍ ମାନେ ଯେନ୍ଟା ବି ବନାବ, ଘରର୍ଟା ଭଲ୍ ଲାଗ୍ସି। ଆଉ ବାହାରର୍ଟା ବି ଜୁସ୍ ଜୁସାଥି ହେନ୍ତା କିଛି ମିକ୍ସ ନାଇଁ କରନ୍ ଯେ, ଫେର୍ ବି ଧୁଆ ଧୁଇ ସଫାସୁଫି ଟିକେ ହେନ୍ତି ଘରର୍ କେନୁ କରବେ ହେମାନେ। ବାକି ବାହାରକେ ଯିବ ଆଉ ସେ ସବୁ ଜିନିଷ୍ ଖୁଜ୍ଲେ ନାଇଁ ହୁଏ। ତ ଯେନ୍ଟା ବି ମିଲବା ଖାଇବାର୍ ପିଇବାର୍ କଥା, ଆଉ ଖାଇବାର୍ ପିଇବାର୍ଟାକେ ବାନିଲେ ବି ନାଇଁ ହୁଏ। ଖାଲି ସଫା ସୁତରା ଟିକେ ରହେବାର୍ କଥା। ବାକି ଘରର୍ ଏତ୍କି ସଫା ହେମାନେ ଦୁକାନ୍ ବାଲେ ନାଇଁ କରନ୍। ଆଉ ହେତ୍କି କଥା ଏ। ଆଉ ଦେଖୁନ୍, ଏଟା ଶୋଭିତ୍ ଲାଗି ଫ୍ରିଜ୍ ତୁ ରଖିନେମା ବଏଲା, ଆଉ ନେଇକରି ଫ୍ରିଜ୍ ତୁ ରଖିନେଇଛେ, ସେ ପଢ଼ିକରି ନୁହେଁ ଆସେ। ଆଉ ଏଟା କିନି ଚାଉଲ୍ ମୁଇଁ ବତୁରେଇଛେଁ, ଆଉ ଆମର୍ ଚାଉଲ୍ ଥି ଟିକେ ସୁରି ପୋକ୍ ଲାଗି ଯାଇଛନ୍। ବେଲେ ସେଟାକେ ଟିକେ ବନେଇ କରି ଖଲଖଲେଇ କରି ଧୁଇବାର୍ ଲାଗି ସେଟା ବେସିନ୍‌ନୁ ଡାଇରେକ୍ଟ ଦେଇଥିଲି। ଆଉ ଏଟା କିନି ଆମର୍ ଫୁଲି ଫୁଲା ଡବା ଡୁବି ଯାହା ଅଛେ କିନି, ମତେ ଏତେ ଅସ୍କର ଲାଗଲାନ ଯେ ନା କହନ। ଆଉ ହରବର ତରବର ଆଉ ଆମେ ଆକ୍ସିଡେଣ୍ଟ ହେଲୁ, ହେତେ ଦିନୁ ଭଲ୍ ଭୁଲା ନାଇଁ ଲାଗ୍ବା, ସବୁ ହେନ୍ତେ ପଡ଼ିଛେ। ଆଉ ଡବା ମାନକେ ମୁଇଁ ଭରବାର୍ ବି ନାଇଁ, ଅସ୍କର କରି ଏନ୍ତା ପୁରା ହେଇଗଲାନ ଯେ ଆମର୍ ଇ ଆଲମାରିଟା। ତ ଗୁଡ଼ାଦୁ ଡବା ଏଟା ଅଲଗେଇଛେ ଆଉ କାଏଲ୍ଠାନୁ ସବୁ ମୂଲ୍ କର୍ମୁ ସଫାସୁଫି କରବାର୍‌କେ। ଆଉ ଦେଖୁନ୍, ରାଏତ୍ ହେଇଗଲାନ ଆଉ ରାତିଟା ବଜିଗଲାନ 8:30, ଆଉ 8:30 ପାସ୍‌କେ ହେଇଗଲାନ। ଆର୍ ମତେ ବି ପୁରା କେତେ ଗହଦିଲା, ସବୁ ଏଇଟା ପାଲ୍ଟି ପୁଲ୍ଟା କରି ଆସ୍‌ଲି। ଆଉ ଏଇଟା ସ୍ୱାତି ଆଉ ଶ୍ରୁତି ଏଇଟା କାଣା ଗୁଟେ ଫୋନ୍‌ଥି ଦେଖୁଛନ୍। ତ ଦେଖୁନ୍, 8:25 କି 8:30 ହେଲାନ। ଆଉ ଏଇଟା ମୁଇଁ ଆଜ୍ ରାତି ରାନ୍ଧିଛେଁ, ଭାତ୍ କରିନେଇଛେଁ ଆଉ ତାର୍‌ପରେ ରାହେଡ଼୍ ଦାଏଲ୍ କରିନେଇଛେଁ। ଶୋଭିତ ତ ରୁଟି ବେଲାକେ ନେଇକରି ଯାଇଥିଲା, ଫିର୍ କେତେ ଇହାଦେ ଫେର୍ ରୁଟି ଖାଏବା ବୋଲିକରି। ଆଉ ଇମାନେ ବି ରୁଟି ଖାଇଛନ୍ ସକାଲେ ବେଲି, ବେଲେ ହେଥିର୍ ଲାଗି ଭାତ୍ କରିନେଇଛେଁ, ଯୁଡ଼େ ଯୁଡ଼େ ଖାଏମୁ ବେଲି। ଆଉ ଏଇଟା ଗୁରସ୍‌ର ଚାହା ଟିକେ ରହିଯାଇଛେ, ତ ଏଇଟା ପିଇବେ ତ ପିଇବେ, ନାହେଲେ ଫିକିବେ। କେକ୍ ଘିନିଥିଲା ଆଜି ବି, ଏଇଟା ଖାଇକରି ଅଧା ପକେଇଛନ୍। ଆଉ ଆଲୁକେ ଏନ୍ତା କରି ଭାଜି ନେଇଛେ କଞ୍ଚା ମିର୍ଚା ମୁର୍ଚି ଦେଇକରି। ଆଉ ଯେ ଦେଖୁନ୍, ସେ ବିରି ଚାଉଲ୍ ଏଇଟା ବୁତରୁଛେ ସକାଲେ କାଏଲ୍‌କେ ଚକେଲ୍ କରବାର୍ ଲାଗି। ଆଉ ହେନ୍ତା ହଉଛେ ଘର୍ ମାନକେ, ଆଉ କାଣା କର୍ମା। ଆଉ ତାର୍‌ପରେ ପାତଲ୍‌ଘଣ୍ଟାକେ ଏଇଟା ଭାଜି ଭୁଜା ନଉଛେଁ ମୁଇଁ। ଆଉ ଆଲୁ ଭଜା ଆଉ ଦାଏଲ୍ ଆଉ ପାତଲ୍‌ଘଣ୍ଟା ଥି କରିକରି ଖାଏବେ ବୋଲି ନହେଲେ ବୋଲିକରି। ତ ଭିଡ଼ିଓ ବେଶୀ ଲମ୍ବା ନାଇଁ କରୁନ। ଆଉ ଦେଖୁନ୍, ତାର୍‌ପରେ ଏଇଟା ଆଜିକାର ଭିଡ଼ିଓଟା ଇନୁ ରଖମା, ଦେଖାମା ଫିର୍ ଆଉ ଗୁଟେ ଭିଡ଼ିଓରେ। ବାଏ।